ହ୍ୟାଲୋ, ହାଏ, ନମସ୍କାର। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆଁ ସେ ଥିବେ ଆଉ ମୁଇଁ ବି ବହୁତ ବଢ଼ିଆଁ ସେ ଅଛେଁ। ଚାଲୁନ୍, ଆଉ ଗୁଟେ ବହୁତ ବଢ଼ିଆଁ ରେସିପିଟେ ମୁଇଁ ଆପଣଙ୍କ ମାନଙ୍କର୍ ସାଙ୍ଗେ ସେୟାର କରମି। ଦେଖୁନ୍, କେଲକା ୟାନି କି ଆଉ ଗୁଟେ ଭିଡ଼ିଓରେ ମୋର୍ ଯେନ୍ ଚକେଲ୍ କେନ୍ତା କରି ବନା ହେଇଥିଲା, ମୁଇଁ ଆପଣଙ୍କୁ ରେସିପି ସେୟାର କରିଥିଲି କି ନି? ସେଟାକେ ଦେଖୁନ୍, ଆପଣଙ୍କର ମାନଙ୍କର୍ ଯଦି ବି ସେ ପିଠଉ ଅଗଲି ଯାଇଥିବା ବଲେ ଅଧା ଲୋକ୍ ଫିକି ନି ଦେସନ୍ କେଁ, ହେନ୍ତା ବିଲକୁଲ ବି ନି ଫିକବେ। ହେଥିନ୍ କାଣା କରବେ, ଟିକେ ବାଗିର୍ ସୁଢ଼ା ଦେଇଦେବେ। ଆଉ ଦେଖୁନ୍, ଇଟା କଢ଼େଇ ଗରମ୍ ହେଇଗଲାନ, ତ କାଣା କରବେ, ହେଥିନ୍ ତେଲ୍ ଟିକେ ବାଗିର୍ ଦେଇଦେବେ। ଆଉ ଗୁଟେ ପ୍ରକାରର ଆପଣମାନଙ୍କର୍ ସାଙ୍ଗେ ମୁଇଁ ପିଠା ସେୟାର କରମି, ପୁରା ବହୁତ ବଢ଼ିଆଁ ପାଉରୁଟି ବାଗିର୍ ପୁରା ସ୍ପଞ୍ଜ ହେସି। ଦେଖବେ, ଘରେ ନିହାତି ବନେଇ କରି ଖେଇ ପାରବେ ଆପଣମାନେ। ଆଉ ଯେନ୍ ପିଠଉ ନି ଅଗଲିଥିସି, ଏଟାକେ ବିଲକୁଲ ବି ନି ଫିକବେ, ଏଟାକେ ଫ୍ରିଜ୍ ଥି ରଖିଦେଇଥିବେ ବଲେ ବହୁତ ବଢ଼ିଆଁ ହେସି। ଦେଖୁନ୍ ଇଟା। ମୋଟା କରି ଦେଇଦେବେ ଆଉ ମିନିଟେ 2 ମିନିଟ୍ ଲାଗି ଢାବି ଦେବେ। ଦେଖୁନ୍, ଇଟା ହେଇଗଲାନ ମିନିଟେ, ତ ଆମେ ଚାଲୁନ୍ ଲେହେଟେଇ ଦେମା। ଦେଖୁନ୍, କେତେ ବଢ଼ିଆଁ ପୁରା ପାଉରୁଟି ବାଗିର୍ ସ୍ପଞ୍ଜ ହେଇଛେ। ତାର୍ ଉପରେ ଟିକେ ବାଗିର୍ ସ୍ଲାଇଡ଼ ସ୍ଲାଇଡ଼ ତେଲ୍ ଦେଇଦେବେ, ଯେନ୍ତା କି ତଲ୍ ଆଡ଼େ ନି ଲଟକିବା, ଆଉ ବଢ଼ିଆଁ ସେ ଲାଲ୍ ହେଇଯିବା। ଚାଲୁନ୍, ଆମେ ଏଟାକେ ଲେହେଟେଇ ଦେମା ଇହାଦେ। ଦେଖୁନ୍, କେତେ ବଢ଼ିଆଁ ପୁରା ପାଉରୁଟି ବାଗିର୍ ଲାଲ୍ ହେଇଛେ। ଆପଣମାନେ ନିଜେ ଖେଇକରି ସିଓର ବତାବେ। ଛୁଆମାନଙ୍କୁ ବି ଦେଲେ ବହୁତ ବଢ଼ିଆଁ ସେ ଖେଇବେ ଏଇଟା। ତ ସାଙ୍ଗମାନେ, କେନ୍ତା ଲାଗଲା ସିଓର ମତେ କମେଣ୍ଟ ଦ୍ୱାରା ବତାବେ। ଆଉ ଯେନ୍ମାନେ ବି ନୂଆ ଦେଖୁଛନ୍ ମୋର୍ ଭିଡ଼ିଓକେ, ପ୍ଲିଜ୍ ସେୟାର କରବେ ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ, ଏନ୍ତା କି ଭଲ୍ ଭଲ୍ ଭିଡ଼ିଓ ମୁଇଁ ଆପଣଙ୍କର୍ ସାଙ୍ଗେ ସେୟାର କରିପାରମି। ରହୁଛେଁ, ଜୟ ଜଗନ୍ନାଥ।